ଦର୍ଶକ ବନ୍ଧୁ ନମସ୍କାର। ଚାଷ୍‌ର ଭିନେ ଭିନେ କଥାରେ ଘାସମରା ଆର୍ ଭିନେ ଭିନେ ଭିଡିଓ ମାନେ ଆମେ ଆପଣଙ୍କୁ ଦେଖାତେ ଆସୁଛୁଁ। ଅନେକ ଟେକ୍ନିକାଲ ମାନେ ବି ଆପଣଙ୍କୁ କୁହାହେଇଛେ, ସେଟା ମାନେ ବୁନା ଧାନ ହଉ, ରୁଆ ଧାନ ହଉ, ସବୁ ଧାନରେ ଆପଣ ଦେଇପାରବେ। କିନ୍ତୁ ଯେନ୍ ଜାଗାରେ ଧରୁନ୍ ଯଦି ଘାସମରା କାମ ନାଇଁ ଦେବା, ଆପଣ ଯେନ୍ସି ବି ଘାସମରା ଦଉଛନ୍, ଭଲ୍ ହିସାବରେ କାମ ନାଇଁ ଦେବା, ଫେର୍ କେ ଘାସ ଲଟା ରହିଯାଉଛେ, କାଣା କରବାର୍ କଥା, କେନ୍ କେନ୍ଟାକେ ଟିକେ ବଦଲ ଉଦଲ କରମା, ଆର୍ କେନ୍ତି କାହାକେ ନେଇକରି ଦେମା ବଏଲେ କେତେ କେତେ ବଢ଼ିଆ କାମ ଦେବା। କମ୍ ସମୟାର ଭିଡିଓଟେ, ଇ ଭିଡିଓରେ ଆମେ ପୁରା ଡିଟେଲ ଜାନମା, ଟେକ୍ନିକାଲ ମାନକର ଭିତରେ କେନ୍ କେନ୍ କମ୍ବିନେସନ୍‌କେ ଟିକେ ଚେଞ୍ଜ ଚାଞ୍ଜ କରିଦେମା ବଏଲେ ଯେନ୍ତା ବି ଘାସମରା ମାନେ ଘାସ ଲଟା ହେଇଥାଉ, ସବୁକେ ଆରାମସେ ମାରି ପାରବା। ପହଲା ତ ଦେଖୁନ୍, ଘାସ ଦେଖୁନ୍, ଯେନ୍ଟା କି ବଡ଼ ପତ୍ରିଆ, ଛୋଟ ପତ୍ରିଆ ବୋଲିକିରି କୁହାହଉଛେ, ସେଟା ବି ଆମକେ ଜାନବାକେ ପଡ଼ବା। ମାନେ ଚଉଡ଼ା ପତିର ଲାଗି ଅଲଗା ଆର୍ ଛୋଟ ପତିର ଲାଗି ଅଲଗା। ଆର୍ ଗୁଟେ ହଉଛେ ଯେନ୍ଟା ଘାସ ନେଇ ହେବାର୍ ଆଗରୁ, ମାନେ ଗଜା ନେଇ ବାହାରବାର୍ ଆଗରୁ ଗୁଟେ ଦେବାରଟା, ଆର୍ ଗୁଟେ ହଉଛେ କାଣା ଘାସ ବାହାରଲା ପରେ ଦେବାରଟା। ଇ ଦୁହି ଭିତରେ ବି ପାର୍ଥକ୍ୟକେ ଆମେ ଟିକେ ଦେଖିକି ଜାନବାର୍ କଥା। ଆର୍ ଯଦି ଧରୁନ୍ କେତେ କେତେ ଘାସ ବୁଢ଼ା ହେଇଯାଇଛେ, ଆପଣ ଯେନ୍ତା ବି ଉଷୋ, ତାମାନେ 2 ମାସ 4 ମାସିଆ ଘାସକେ ମାରବାର୍ ଲାଗି ଅନେକଟେ ସମୟ ନେବା, ସେଟାକେ ବି ଧ୍ୟାନ ଦେବାକେ ପଡ଼ବା। ତାର୍ ବାହାରେ ବି କେନ୍ କେନ୍ ଟେକ୍ନିକାଲକେ ଚେଞ୍ଜ କରି କରି ଯେନ୍ସି ବି ଘାସକେ ଆମେ ମାରି ପାରମା, ଆସୁନ୍ ପୁରା ଡିଟେଲ ଜାନମା। କୁରେପୁଲ ଟିଭିରେ ଆପଣଙ୍କୁ ସ୍ୱାଗତ। ପହଲା ହିଁ ଦେଖୁଥିଲେ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍ ବଜେଇ ଦେବେ, ଯେନ୍ସି ବି ଆମେ ନୂଆ ଭିଡିଓ ଛାଡ଼ଲେ ଆପଣ ପହଲାରୁ ଦେଖିପାରବେ। ଆସୁନ୍ ଭିଡିଓଟାକେ ଷ୍ଟାର୍ଟ କର୍ମା। ଦର୍ଶକ ବନ୍ଧୁ, ପହଲା ଦେଖୁନ୍ ଯେନ୍ ବଢ଼ିଆ କମ୍ପୋଜିସନ୍ ହଉଛେ, ଟ୍ରାଇମୋନେନ୍ 20% WG ଆର୍ ଇଥୋକ୍ସିସଲଫୁରାନ୍ 10% WG, ଯେନ୍ଟା 1 ଏକରରେ 90 ଗ୍ରାମ ଲାଗୁଛେ, କାଉନସିଲ୍ ଆଉ କେଣ୍ଡି ଇ ନାଁରେ ମାର୍କେଟରେ ଆସୁଛେ। ଧରୁନ୍ ଯେନ୍ସି ବି ଜାଗାରେ ମାନେ ବଡ଼ ପତ୍ରିଆ ହେଲା କି ଚଉଡ଼ା ପତ୍ରିଆ ଘାସ ମାନେ ନେଇ ମରୁଛେ, ଯଦି ଆପଣ କାଉନସିଲ୍, ଟିକେ ଅଧିକ ପଇସା ପଡ଼ବା, ନେଇ କରିଦେବେ, କାଉନସିଲ୍ ଦେଇଦେବେ, ତାର୍ ସାଙ୍ଗେ ଆଲମିକ୍ସ ଗୁଟେକେ ମିଶେଇ ଦେବେ। ଆଲମିକ୍ସରେ ଦେଖୁନ୍, ମେଟସଲଫୁରାନ୍ ମିଥାଇଲ୍ 10% ଆର୍ କ୍ଲୋରିମୋରାନ୍ ଇଥାଇଲ୍ 10% WP, ଇଟା 8 ଗ୍ରାମ, ଆର୍ ସେଟା ଆପଣଙ୍କର ହେଲା 90 ଗ୍ରାମ। ଦୁହିଟାକେ ମିଶେଇ ଦେଲେ ଯେନ୍ତା ପ୍ରକାର ଘାସ ହଉଛେ ପୁରାପୁରି ଖତମ ହେଇଯିବା, ଇଟାକେ ଆପଣ ଜାନି ପାରିଥିବେ। 2 ନମ୍ବର ଦେଖୁନ୍, ବେସ୍ପାରିକ୍ ସୋଡିୟମ, ନୋମିନି ଗୋଲ୍ଡ, ଏଡୁରା, ଜୁଗାଟା, ଇଟା ଆପଣ ସବେ ଜାନିଛନ୍, 10% SC, ଇଟା ଏକ ନମ୍ବର। ସବୁ ଚାଷୀ ଭାଇମାନେ 80 ml ଦରକାର କରୁଛେ 1 ଏକରରେ। ଇଥିରେ ବି ଆମେ କାଣା କର୍ମା, ଆଲମିକ୍ସ ଗୁଟେ 8 ଗ୍ରାମର ମିଶେଇ ଦେମା, ମେଟସଲଫୁରାନ୍ ମିଥାଇଲ୍ 10% ପ୍ଲସ୍ କ୍ଲୋରିମୋରାନ୍ ଇଥାଇଲ୍ 10% WG, ଦୁଇଟାକେ ମିଶେଇ ଦେବେ। ଯେନ୍ସି ବି ଘାସ ଆପଣ ଇଟା ମାରବାର୍ ଲାଗି କେତେ କେତେ ବଢ଼ିଆ ସୁବିଧା ହେଇଥିସି। ଦେଖୁନ୍, 15-20 ଦିନରୁ 30-25 ଦିନ ତକ୍ ଭିତର ଘାସ ମାନକେ ମାରବାର୍ ଲାଗି ଇ କମ୍ପୋଜିସନ୍‌କେ ଆପଣ ବଢ଼ିଆ ନେଇ ପାରବେ। 3 ନମ୍ବର ଦେଖୁନ୍, ପାଇରାଜୋସଲଫୁରାନ୍, ଯେନ୍ଟା କି 10% WP, ସାଥୀ, ଓଜିକା, ରୋକୋ ଆସୁଛେ, 60ରୁ 80 ଗ୍ରାମ ଦରକାର ପଡୁଛେ। ସେ ଜାଗାରେ ବି ଆପଣ କାଣା କରିପାରବେ, ଆଲମିକ୍ସ ଗୁଟେକେ ମିଶେଇ ଦେବେ। କେତନେ କେତେ ପୁରା କିଆ ବାତ ହେଇଯିବା। ଯେନ୍ସି ଜାଗାରେ ବି ଇଟାକେ ଆପଣ ଦଉଛନ୍, ଘାସ ମରା ନେଇ କାମ ଦଉଥିଲେ, ଇ 100% କାମ ଦେବା। ଇଟା ଇ ଟେକ୍ନିକାଲ ମାନକେ ଟିକେ ଆମକୁ ଚେଞ୍ଜ ଚାଞ୍ଜ କରି ଦେବାର ରହି। ଦର୍ଶକ ବନ୍ଧୁ, ଆର୍ ଯୁଡ଼େ କଥାକେ ସବୁବେଲେ ଧ୍ୟାନ ଦେବେ। ଦେଖୁନ୍, ନନ୍ ସିଲେକ୍ଟିଭ ହର୍ବିସାଇଡ୍ କେତେବେଲେ ବି ନେଇ ଦେବାର ଲାଗି ଚେଷ୍ଟା କରବେ, କାରଣ ଇ ନନ୍ ସିଲେକ୍ଟିଭଟା ପୁରା ଧାନ ଧୁନି ସବୁକେ ମାରି ଦେସି। ସବୁବେଲେ ସିଲେକ୍ଟିଭ ହର୍ବିସାଇଡ୍‌କେ ଦେବାର ଲାଗି ବ୍ୟବସ୍ଥା କରବେ। ଆର୍ ଗୁଟେ ଜିନିଷ ଦେଖୁନ୍, ନୋମିନି ଗୋଲ୍ଡ ସାଙ୍ଗେ 2,4-D, ମାନେ 2,4-D 1 ଏକରରେ 500 ml, ଇଟା ବି ଘାସ ମରା ହେ। ଆର୍ ନୋମିନି ଗୋଲ୍ଡ ଯେନ୍ଟା କି 80ରୁ 100 ml ଲାଗୁଛେ, ଇ ଦୁହିଟାକେ ବି ମିଶେଇ ପାରବେ। ଆର୍ ଇଟା ଯେତେବେଲେ ମିଶଉଛନ୍, ମାନେ ନୋମିନି ଗୋଲ୍ଡର ସାଙ୍ଗେ 2,4-D ଦେଲେ 250 ହିଁ ଦେବେ। ଇଟା ହିଁ କେତେ କେତେ ବଢ଼ିଆ ସବୁ କାମ ଦେଇଥିସି। ଆର୍ ଗୁଟେ ଜିନିଷଟେ ଇନେ ଚାଷୀ ଭାଇ ନିହାତି ସୋର୍ ରଖୁନ୍, ଯେନ୍ ଜାଗାରେ ଘାସ ମରା ସବୁ କାମ ନେଇ ଦଉଥିବା, ଟାଙ୍କି ଦି ଯେତେବେଲେ ଘାସ ମରା ଗୁଲବେ, କାଣା କରବେ, 100 ଗ୍ରାମ ନାଇଟ୍ରୋଜେନ୍ ୟୁରିଆ ସାର୍‌କେ ପାନି ଗୁଲି କରି ସେଟାକେ ପୁରା ବିଲେଇ ଦେବେ ଆର୍ ସେଟାକେ ଫେରଗା ରୁକି ଦେବେ। ପୁରା 100% କାମ ଦେବା। ଦର୍ଶକ ବନ୍ଧୁ, ଇଟା ହଉଛେ ଆମର ଚାଷୀମାନେ କଲା ଟ୍ରିକ୍। ଆର୍ ଇଟା ଦେଖୁନ୍, 100 ଗ୍ରାମ ନାଇଟ୍ରୋଜେନ୍ ଯଦି ଆମେ ମିଶେଇ ଦେମା, କାଣା ହେବା? ଆମେ ଧରୁନ୍ ମୂଷାକେ ସାଧା ଦେମା ଆର୍ ଯଦି ଚିନି ମିଶେଇ କରି ଦେମା, ଅଟା ଗୁଲି ବଏଲେ କେନ୍ଟା ଚିନିର୍ ମହକ୍ ଥି ସେ ଆଗୋ ଖାଏବା। ସେନ୍ତା ଇଟା ଯେନ୍ 100 ଗ୍ରାମ ନାଇଟ୍ରୋଜେନ୍ ଯେନ୍ ଦେମା, ଇ ନାଇଟ୍ରୋଜେନ୍‌କେ ଆଗୋ ଘିଚଲା ସାଙ୍ଗେ ପୁରା ଗଛ୍ ସେତି ପୁରା ସିଡ଼ିଂ ହେଇଯିବା। ନିହାତି ଦୁଇ କଥା ଜାନି ପାରିଥିବେ ବୋଲିକରି ଆମର ଆଶା। ଫେର୍ କିଛି ନୂଆ କଥା ଧରି କୁରେପୁଲ ଟିଭିରେ ହାଜର ହେମୁ। ଦର୍ଶକ ବନ୍ଧୁ, ଆଜିର ଭିଡିଓକେ ଏଠାନେ ରଖୁଛୁ। ନମସ୍କାର।